ଜୁହାର ସାଙ୍ଗମାନେ, ଆଉ ଗୁଟେ ସମ୍ବଲପୁରୀ ଭ୍ଲଗ ଭିଡିଓ କେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଆଜ୍ କାଲି ମାନେ କିନି ବର୍ଷା ଛାଡ଼ବାର ନାଇଁ, ପୁରା ବିଲକୁଲ ଝିପିର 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 ଲଗେଇଛେ, ପୁରା କଣ୍ଟିନ୍ୟୁ ପୁରା ପାନି ବର୍ଷୁଛେ ପୁରା। ଆଉ ସକାଲୁ ସକାଲୁ ଦେଖ, ଆମ ନନୀ ମାନେ 3 ବଜେ ଉଠଲେ, 3 ବଜେ ଉଠଲେ ପୁରା, ଆଉ ଖେଲଲେ ଯେ ଖେଲଲେ 4:30 ବଜେ ନାକି, ତାଙ୍କର ସାଙ୍ଗେ ସାଙ୍ଗେ ଆମକେ ବି ଉଚେତି ଲାଗୁଛେ ସିନ୍ଦ୍ରା। ସେନୁ ଫେର୍ ଘାଏ ଆମେ ଉଠଲୁ 5:30-15 ଆଡ଼େ ବେଲେ, ଫେର୍ ସେ ନନୀ ଉଠିଗଲେ। ଆରୁ ଆଦେ ଦେଖ କାଣା କରୁଛନ୍ ଯେ। ଏ ମୁନୁ, ଆସ ବେଟା, ଆସ, ଆସ ଏ ମା। ନନୀ, ଏ ବେଟା, ପ୍ରାଚୀ ମା, ଆମର ପ୍ରାଚୀ ମା, ଆଦେ ସବୁ ପଡ଼ିଥିବା ବେଟା। ଆମର ପ୍ରାଚୀ ମା ଏଥର ପୁରା ଗାଡ଼ି ଥି ବହୁତ ଖୁସ୍। ଆଉ ଏ ସକାଲୁ ସକାଲୁ ଆମର ଘରଣୀ ନାସ୍ତା ବନଉଛନ୍ ଏଇଟା। ମୁଇଁ ଭାବୁଥିଲି ରାତିର୍ ଦାଇଲ୍ ଥିଲା କହବାରେ, ଦେଖ, ବାସି ଦାଇଲ୍ ଖାଇଲେ ହିଁ ଭଲ୍ ଲାଗ୍ସି। ବେଲେ ସେଥିର୍ ଲାଗି ଦାଇଲ୍ ଖାଇଦେବି କହୁଥିଲି। ବେଲେ ଚାହା ଟିକେ ନି ପିଏ, ମୁଇଁ ପ୍ରାୟ ଚାହା ପିଏନି କହ ତ। କେନ୍ତା ବି ମୋର୍ ଚାହା ଅଭ୍ୟାସ ନିନ। ବେଲେ ଚାହା ମନ୍ ନି ଲାଗେ। ବାକି ଦିହି କେତେ ପାଏନ୍ ପାଏନ୍ ହେଇଦେଲି ବେଲେ ଟିକେ ଖରଖର ଅଛି। ବେଲେ ଟିକେ ଚାହା ପିଇଦେବି ଭାବୁଛେଁ ଆଉ ଏଟା ଖାଇଦେମା ଟିକେ। ଆରୁ ଚୁଡ଼ା ଉପମା ବନଉଛନ୍ ଏଟା। ନା। ଚୁଡ଼ା ଉପମା। ଚୁଡ଼ା ଉପମା, ଏଟା ଚୁଡ଼ାକେ ବତୁରେଇକି ରଖିଛନ୍ ଏଟା। ଆଉ ସିଆଡ଼େ ଯେନ୍ଟା ଦେବାର କଥା ସବୁ ଆଇଟମ୍ ଦେଇ ସାରଲେନ। ଆଉ ଚୁଡ଼ା ଉପମା ବନଉଛେ ସକାଲୁ ସକାଲୁ। ପହଲା ଚାହା ଟିକେ ପିଇ ପକଉଁ। ଏ ମା ଆସ, ଏ ମା ଆସ ବେଟା, ଇଦି ଆସ। ଆସ, ଇଦି ଘୁଚ। ହଁ, ଇଦି ଆସ ମା, ଇଦି ଆସ, ଇଦି ଆସ, ଇଦି ଆସ। ଇଦି ଆସ ବେଟା, ଇଦି ଆସ। ନନୀ, ଏ ମା, ଆସ ବେଟା, ଇଦି ଆସ, ଆସ। ଆସ। ଆସ ମା, ଆସ। ଦେଖୁଛ ଏଟା? ଦେଖୁଛ ଏଟା? ଖେଲଲେ, ଖେଲଲେ ଆଉ ଏଖେନ୍ ମୋର୍ ଦିହ ହଲେଇ ଆସଲା ଏଟା। ମୋବାଇଲ ଦେଖିଲେ କଲି କଲି। ନା ମା, ହ୍ୟାଲୋ କହିଦିଅ ବେଟା। ହ୍ୟାଲୋ କହିଦିଅ। ଚା ଟିକେ ପିଇ ପକାମା ବେଟା ଜଲଦି, ଟାଇମ୍ ହେଲାନ ମା। ହେଁ? ଆମର ମା ବାପା କରି ନା, ମୁଇଁ ବାପା, ଆଉ ଆମର ନନୀ ମାଟା ଏଟା। ଆମେ ନାସ୍ତା କରମୁ ଏବେ। ବାପ ଝି କହେସନ୍, ବାପ। ହଁ, ବାପ ଝି, ବାପ ଝି, ଉଲ୍ଟିଆ କହି ଦଉଥିଲି ମୁଇଁ। ସବୁ। ବାପ ଝି ଦେଖୁଛ, ନାସ୍ତା ଦେଖୁଛନ୍ ନନୀ। ବାପ ଝି ପରେ। ମାମା। ହେଁ? ନାସ୍ତା କରିଦମା ବେଟା। ଏଟା ଦେଖ, କେନ୍ତା ଖାଉଛନ୍ ଯେ, ଦେଖ ଏଟା। ଉପମା ଫେଭରେଟ୍ ନା ଏଟା? ଆଉ ମୁଇଁ ଚାହା ଟିକେ ପିଇଦେବି ଏଟା, ଗିଲାସଟେ ଟିକେ ଭରୁଛନ୍ ଆଜ୍, ଖୁସ୍ ଲାଗି ଯାଉଛେ, ଚାହା ମୁଢ଼ି ଭରୁଛନ୍। ପୁରା ସର୍ଦି ସର୍ଦି ଲାଗୁଛେ ହେଲେ ପିଇଦେଲେ ଟିକେ ଭଲ୍ ଲାଗ୍ବା ବୋଲୁଛେ। ମୁଇଁ ଏଟା ଏଖେନ୍ ଇଆଡ଼େ କିନି ପଲେଇ ଆସିଲି ଆମର୍ ଲହେକରା ସାଇଡ୍ କହ, ଲହେକରା। ବାକି ଏତେ ବର୍ଷା ହଉଛେ ଯେ କିଏ ଜାନିଛେ, ପୁରା କହନି ଗଜବ ବର୍ଷା ହଉଛେ ପୁରା। ଏଖେନ୍ ଟିକେ ଟିକେ ଛାଡ଼ିଛେ, ମୁଇଁ ଏଟା ବାଟେ ଟିକେ ଅଟକଲି ଆଉ ଭିଡିଓ ଟିକେ ସୁଟ୍ କରସି କହେଲି। ଆଉ 50 ଦିନିଆ ବର୍ଷା ଏ କହୁଥିଲେ, ବାକି 50 ଦିନ କାଣା 50 ବରଷର ବର୍ଷା ନି ହେଇଥିବା ଯେ ଆଗରୁ, 50 ବର୍ଷ ଆଗରୁ ହେନ୍ତା ବର୍ଷା ହଉଛେ ପୁରା। ଆଉ ଏଟା ଆମର ଅନ୍ଧାରୀ ପାହାଡ଼ର ଏଟା ନଜାରା, ବହୁତ ମସ୍ତ ଲାଗୁଛେ। କେନ୍ସି ଆଡ଼େ ଲୋକ୍ ବାକ୍ ଗୁଟେ ନି ମିଲବାର୍ ବର୍ଷା ଥି, ମାନେ କିଏ ଆଉ କେନ୍ ଦିଅ ଯିବା? ଇମର୍ଜେନ୍ସି ଯାହା ଟିକେ ପଡ଼ଲା ବେଲେ ଯିବେ କି ଆସବେ, ନାଇଁ ହେଲେ ବିଲକୁଲ ନି ଲେ। ଏଟା ଦେଖ, ଏଟା ଆମର ଆଡ଼ୁ ଆସବାର ରାସ୍ତା। ତାରପରେ ରହେଲା ଏଟା ଲହେକରା ଦେଇ ଯିବା, ପୁରା ସୁନସାନଟା ପୁରା। ବାକି ଏନ ନଜାରା ମସ୍ତ ଲାଗୁଛେ ପୁରା କହ ଏଖେନ୍। ହରା ଭରା ଲାଗୁଛେ ସବୁ ଗଛ୍ ମାନେ। ତାରପରେ ବର୍ଷା ଟିକେ ଝିମ୍ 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 ବର୍ଷୁଛେ। ଏନ୍ତା ଟିକେ ବୁଲି ବାହାରବ ବର୍ଷା ଟାଇମରେ ବି ବହୁତ ମଜା ଲାଗ୍ସି ନା। ଦେଖ, ମସ୍ତ ଲାଗୁଛେ ପୁରା। ଆଜ୍ ବର୍ଷା ଛାଡ଼ି ଦେଇଛେ ନା ବେଟା, ଖରା ହେବା ଛାଡ଼ି ଦେତା ହେଲେ। ହେନେ ରାନ୍ଧବା ବୋଲଛନ୍, ହେଥିର୍ ଲାଗି କଲ୍ୟାଣ ମଣ୍ଡପ ନା ଆଜ୍ କାମ ଘରଟେ ଅଛେ ଆମର୍ ସମାଜରେ, ତ ସେଥିର୍ ଲାଗି ଆମେ ରନ୍ଧା ବଢ଼ା କରବାର୍ ଲାଗି ଏବେ ବାହାରମୁ ନା ବେଟା। ମାମା ମାନେ ପଛେ ଯିବେ ନା ମା? ସର୍ଦି ହେଇଗଲା ଆମର୍ ନନୀକେ ନା ବେଟା? ହେଁ? ରାଛୁଁ କରୁଛନ୍ ନା ବେଟା? ଗିଞ୍ଜ, ଗିଞ୍ଜ। ଗିଞ୍ଜ, ଗିଞ୍ଜ ଉପରେ। ଗିଞ୍ଜ, ଗିଞ୍ଜ ଉପରେ। ଆଉ ଏସେନ୍ କାନା ପାଏନ୍ ଛାଡ଼ିଦେଲା କହ। 1 ବଜିଗଲାନ ଫିଲହାଲ ଏଖେନ୍। ବେଲେ ମୁଇଁ ପଲେଇ ଆସିଲି ଆମର୍ ଖେତ୍ ଆଡ଼େ ଟିକେ, କାଁଜି ବୋଇଲେ ବର୍ଷା ଛାଡ଼ି ଦେଇଛେ, ମାନେ ପାଏନ୍ ଟିକେ ବାନ୍ଧି ଦେବାର କଥା। ତ ସେଥିର୍ ଲାଗି ଭାବଲି କୁଏଟ୍ ଧରଲି, ଆଉ ସେ ବମ୍ବୋଟ୍ ଯେନ୍ କହେସନ୍, ଏଟା ଗୁଟେ ଆନିଛେଁ କହ, ଘିନିକିରି କହ। 450 ଟଙ୍କା ପଡ଼ିଗଲା ସେଟା। କାଁଜି ବୋଇଲେ ଲଟା ଘାସ ଥି ଯିବ ଆଇବ। ବହୁତ ଭାବିଥିଲି ଆନବି, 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 ବି ଆନି ନି ପାରୁଥିଲି। ବାକି ସେଦିନେ ଗଲି ଝାରସୁଗୁଡ଼ା ବେଲେ ନେଇକିରି ପଲେଇ ଆସଲି। ଆଉ ମୁଇଁ ପଲେଇ ଆସଲି ଫିଲହାଲ ଏଖେନ୍ ଆମର୍ ଖେତ୍ ଆଡ଼େ। ଦେଖ ଏଟା। ଆଉ ଧାନ୍ ଏଖେନ୍ ମସ୍ତ ଲାଗୁଛେ ପୁରା। ସବୁ ହାରା ହାରା, ହାରା ହାରା, ହାରା ହାରା ଲାଗୁଛେ ଏଛେନ୍। ପାଏନ୍ ଅଛେ କହ ଯେ ଭାଗି କେନ୍ କେନେ ଯଦି ପଲଉଥିବା ବୋଲେ ସେଟାକେ ବାନ୍ଧିଦେମା। ମୁଇଁ ଖେତ୍ ଆଡ଼େ ପଲେଇ ଆସଲି, ଘରେ ପହଞ୍ଚିଗଲି। ଦେଖ ଆମର୍ ଧାନ୍ ଏଟା ଅଛେ କହ ସବୁ। ମେନ୍ କଥା ଏଟା ମୁଇଁ ସବୁ ଅଛରେଇ ଥିଲି କି ନା, ଆଗର୍ ଯେ ବ୍ଲଗ୍ ଦେଖିଛ ବୋଲେ ଜାନିଥିବ, ବେଲେ ସବୁ ମୁଇଁ ଏଟା ଅଛରେଇ ଦେଇଥିଲି। ଦେଖ ଏଟା, ଏଟା ମସ୍ତ ଅଛେ ଏଖେନ୍ ପୁରା ଲାଗିଗଲା ନା ଏଟା। ଆଉ ଅଛରେଇ ଦେଇଥିଲି ବୋଲିକିରି ଏଟା ଦେଖ, ମାନେ ହେତ୍କି କରିନି ହେ, ବାକି ଯେତ୍କି ବି ମାନେ ହେବା ଠିକ୍ ହେବା ଗୁଟେ ହିସାବରେ ମତେ ଲାଗୁଛେ, ଯଦି ବର୍ଷା ବର୍ଷି ଠିକ୍ ଠାକ୍ ଆସ୍ଲା ବେଲେ। କାଏଁଯେ ବୋଇଲେ ଅଛରାଲା ଧାନ୍ ନା, ଜଗାଲା ଟାଇପ୍ର ତ ନି ହେ ନା ଧାନ୍ଟା ଯେତେ ଯାହା କରଲେ ବି, ବାକି ଠିକ୍ ଅଛେ। ଦେଖ ଫିଲହାଲ ଭଲ୍ ଲାଗୁଛେ ଏଛେନ୍ କହ ତ। ଆଉ ଫିଲହାଲ ମୁଇଁ ଏଖେନ୍ କିନି ସବୁନେ ପାଏନ୍ ପୁନା ବାନ୍ଧି ସାରିଲି। ଆଉ ଗୁଟେ ଜାଗା ଯିବାର କଥା କହ, ସେ ଆଡ଼କେ ତିନ୍ ଜାଗା ପାଏନ୍ ବାନ୍ଧଲି। ଆଉ ଗୁଟେ ଜାଗା ଯିବାର କଥା, ବାକି ସେ ଜାଗାରେ କି ମେନ୍ କଥା କାଣା କି ଯାଇନି ହେ, ମାନେ ହେନ୍ତା ବାଟ୍ ନି ନ କହ ତ, ଅଲଗା ଫିର୍ କିନ୍ଦ୍ରି କରି ଯାଏ ଲାଗ୍ସି। ବାକି ଘର୍ ପାଖୁନ୍ ଯିବି ହେଲେ ପଛେ ପାଖ୍ ପଡ଼ବା, ଇଆଡ଼େ ଯିବି ବେଲେ ଲେଟ୍ ଲାଗ୍ବା, ତ ସେଥିର୍ ଲାଗି ସେନ୍କେ ଆଜକା ନି ଯାଏ ଭାବଲି। କାଲ୍ ସକାଲେ କି କେତେବେଲେ ପଲେଇ ଯିବା ପରେ ବାଟ୍ ଘାଟ। ସେନ୍କେ ତ ନି ଯାଏ ବୋଲୁଥିଲି, ବାକି ଟାଇମ୍ ଏଖେନ୍ ହେଇଗଲା 3:10 ହେଇଛେ ବୋଲେ, ପଲେଇ ଗଲେ ବି ଗୁଟେ କାମ୍ ତୁଟି ଯିତା କେଁ କହୁଛେଁ। ଯାଉଛେଁ ତ ଅଧା ବାଟେ ଯାଇ ଦେଖୁଛେଁ, ଯଦି ହେବା ବୋଲେ ନେଲେ ପଲେଇ ଯିବି ଆଉ।